ଯଦି ନିଜର ସ୍ୱାମୀ ଥାଇକରି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖସି, ସାତ ଜନ୍ମ ପର୍ଯ୍ୟନ୍ତ ଅଳ୍ପ ଆୟୁଷରେ ସେ ବିଧବା ହେସି। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ। ଆଚ୍ଛା। ରୁଚୁ ନ ରୁଚୁ ଖାଅ ପିତା, ହଁ। ଜାଣ ନ ଜାଣ ପଢ ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ ପୁରାଣ ହେଲା ଭାଗବତ। ଭାଗବତ। ଖାଅ ପିତା, ଗାଅ ଗୀତା। ଗାଅ ଗୀତା। ଏ ମାଇଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଜଳନ୍ଧରକେ ମାରବା ପାଇଁ ଭଗବାନ ବିଷ୍ଣୁ ଜଳନ୍ଧର ରୂପ ଧାରଣ କଲେ। ଆଉ ବୃନ୍ଦାବତୀ ପାସ୍କି ଯାଇକରି ବୃନ୍ଦାବତୀକୁ ହରଣ କଲେ। ଯେନ୍ ଦିନ ଭଗବାନ ବିଷ୍ଣୁ ସଙ୍ଗେ ବୃନ୍ଦାବତୀ ହରଣ ହେଇଛନ୍, ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ହଁ। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ, ଦୂତୀ ଜାଣିଥାରେ ପର ପୀରତି ବିଷମ। ବାହାର କର। ମୁଡ଼ିଆ ମାରୁଛି। ତ ଭଗବାନ ବିଷ୍ଣୁ ଯେନ୍ ଦିନ ତୁଳସୀ ସଙ୍ଗେ ହରଣ କଲେ, ଜଳନ୍ଧରର ମୃତ୍ୟୁ ହେଇଗଲା। ମା ବୃନ୍ଦାବତୀ କ୍ରୋଧରେ ଜର ଜର ହେଇଗଲେ ଆଉ ଅଭିଶାପ ଦେଲେ ନାରାୟଣ ବିଷ୍ଣୁଙ୍କୁ। ଗୁସା ହେଇଗଲେ, ଟେନସନ ହେଇଗଲେ। ମୋର ସ୍ୱାମୀକେ ମାରବା ପାଇଁ ତୁମେ କୂଟ ଚକ୍ରାନ୍ତ କଲ ପ୍ରଭୁ। ଯ ମୁଇଁ ତମକୁ ଅଭିଶାପ ଦଉଛେ, ଏହି କ୍ଷଣି ତମର ସାରା ଶରୀରଟା ପଥର ହେଇଯିବା। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ଭଗବାନ ବିଷ୍ଣୁ ବୋଲବା ଲୋକକୁ ପଥର କରି ଦେଇଥିଲେ। ବୁଝିପାରୁଛ? ସେଇ ପଥରଟା ଭଗବାନ ବିଷ୍ଣୁ, ବିଷ୍ଣୁ ଶିଲା ଶାଲିଗ୍ରାମ ରୂପରେ ପୂଜା ଖାଇସନ୍ ବୃନ୍ଦାବତୀ ସଙ୍ଗେ। ଆଚ୍ଛା। ବୃନ୍ଦାବତୀଙ୍କୁ ଆଶୀର୍ବାଦ କଲେ, ବୃନ୍ଦାବତୀ, ଭଗବାନ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ କରନ୍ତି। ତୋର ସାଙ୍ଗେ ଯଦି ମୁଇଁ ହରଣ ନାଇଁ କରିଥିତି ବୋଇଲେ ଜଳନ୍ଧରକେ ମୁଇଁ ମାରି ନାଇଁ ପାରିଥିତି, ଆଉ ଜଳନ୍ଧରକେ ମୁଇଁ ଯଦି ନାଇଁ ମାରି ପାରିଥିତି, ସେ ବିଶ୍ୱ ବ୍ରହ୍ମାଣ୍ଡକେ ରଖି ନାଇଁ ଦେଇଥିତା। ଯା, ମୁଇଁ ତୋତେ ଆଶୀର୍ବାଦ କରୁଛେ, ତୁଇ ମର୍ତ୍ତ୍ୟମଣ୍ଡଳରେ ଗୋଟେ ଗଛ ରୂପରେ ଜନ୍ମ ହେବୁ, ଯୁଗେ ଯୁଗେ ମୋର୍ ସଙ୍ଗେ ତୁଇ ପୂଜା ଖାଇବୁ। ତୋର ପତ୍ର ନାଇଁ ହେବାର ପର୍ଯ୍ୟନ୍ତ ମୋର୍ ଅନ୍ନ ମଧ୍ୟ ଗ୍ରହଣ ନାଇଁ କରେ। ମା ବୃନ୍ଦାବତୀର ସ୍ୱାମୀ ଜଳନ୍ଧର ମଲା ପରେ କାଏଁ ଯେ ବିଧବା ନାଇଁ ବୃନ୍ଦାବତୀ? ବିଧବା ହେଇଥିଲେ? ଭଗବାନ ବିଷ୍ଣୁଙ୍କର ସହିତ ପୁଣି ଥରେ ବିବାହ କଲେ। ଆଚ୍ଛା। ଶାଲିଗ୍ରାମ ହେଇଥିଲେ ବିଷ୍ଣୁ, ବିଷ୍ଣୁ। ବୃନ୍ଦାବତୀ ହେଇଥିଲେ ତୁଳସୀ। ତୁଳସୀ। ଆଉ ଇ ଦୁହେଁ ପୂଜା ଖାଇଲେ। ତୁଳସୀ ପତ୍ରରେ ସବୁ ଦେବତାଙ୍କର ବାସ ଅଛି, ଜାଣିଛ? ଏ ଭାଇ, କାଁ କାଁ ଦେବତା ବଗିଛ ତେ ଗଛ ଭାଙ୍ଗି ନାଇଁ ଯେ? ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କର ବାସ। ଆଚ୍ଛା, ଆଚ୍ଛା। ମୂଳେ ଗଙ୍ଗା ଦେବୀଙ୍କର ବାସ। ଆଚ୍ଛା। ଡାଳେ ବିଷ୍ଣୁଙ୍କର ବାସ। ବିଷ୍ଣୁଙ୍କର ବାସ। ପତ୍ରରେ ଦେବତାଙ୍କର ବାସ। ବିସ୍କୁଟ ଯେ ପତଞ୍ଜଲି ବିସ୍କୁଟ ବି ଅଛି କେଁ? ବିଷ୍ଣୁ ଭଗବାନ ଏନ୍ତା ଦାହି ମାନେ ଯେତେ ଥିସି ସବୁ ବିଷ୍ଣୁଙ୍କର ଅଙ୍ଗ। ଆଉ ଉପରେ ଫୁଲ ଗୁଟେ ଫୁଟସି। ହଏ, ହଏ। ମଞ୍ଜୁରୀ କହେସନ୍। ହଏ, ହଏ, ଏତେ ଡାଙ୍ଗ ଥିସି। ଦେବ ଦେବ ମହାଦେବଙ୍କର ବାସ। ଆଚ୍ଛା। ବୁଝିପାରୁଛ? ବୁଝଲି। ମା ମାଉସୀ ଗୋ କରଜୁ ମୋର କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ସେ ପର ପିରତି ଲାଗି ଅହଲ୍ୟା ପାଷାଣ ହେଲା, ସେ ପର ପିରତି ଲାଗି ଜଳନ୍ଧର ମଲା। ଆଉ ତୁମେ ଏତେ କହେଲା ପରେ ଯଦି ତୁମେ ଶିକ୍ଷା ନାଇଁ ପାଉଛ, ତୁମେ କାଏଁ ଆମ ଗାଁକେ ଆସିଛ ଗୋ? ତୁମ ଠାରୁ ଆମର ମା ବହେନ କାଏଁ ଶିକ୍ଷା ପାଇବେ? ଏ ଅଲାଜୁକ ଯେନ୍, ବେଶର୍ମି, ଲାଜ ସରମ ନାଇଁ ଥିଲାଟା। ପୁଅ ଖାଇ, ଝି ଖାଇ, କିଡ଼ା ହେଇଯିବା ଯେ। ଇ ଦେଖୁନ, ସୁଖେ ସୁଖେ ମକା ପୁଅ ଖାଇ ଝି କେ ବୁଝ। ଏ ଖରା ମାସର କଥା ଲଗ ବଦେଇ ଦେଇକରି ପଲାଇବି ସୋର ନା ପାବା। ତୁଇ ଛାଡ଼ ରେ ମକର ସାଙ୍ଗ ହେ ବୋଲୁଛେ ଯେ ମତେ କେତେ କଥା। ହେଁ? ମତେ ପୁଅ ଖାଇ ବୋଲସି ରେ କଟା କେନେ ତ ତାର ସୁଖେ ବିଚଲ ଭେଣି କି। ଆରେ ହାତ ଗୋଡ଼ ଫେରାଣି, ଆରେ ଆଲୁ ଖାଇ, ଏ ବରି ଖାଇ, ଏ ଚିଙ୍ଗରି ଖାଇ, ଏ ଡାଲ ଖାଇ, ଏ ମୂଲା ଖାଇ, ଏ ଗାଜର ଖାଇ। ମତେ କାଏ? ଦେଖୁଛ ଗୋ, ଦେଖ, ଦେଖ। ନାଇଁ କହା ବୋଲୁଛେ ଯେ। ସୀତା ସତୀ, ଦ୍ରୌପଦୀ ସତୀ, କୁନ୍ତୀ ସତୀ, ଇ ସତୀକେ ଛାଡ଼ି କରି ଆର୍ କିଏ ସତୀ? ଏଟା କୃଷ୍ଣ ଆସିଲେ କମ ହେଲା। ଆରେ, ଆର୍ କେତେ ନି କେତେ ସତୀ, ଠିକରି ସତୀ, ଲାଲପାନ ସତୀ, ଚୁଡ଼ିଆ ସତୀ। ଏ ପିଲା, କଥାରେ କହି ଦଉଛେ, ମନ ଧ୍ୟାନ ଦେଇକରି ଶୁଣୁଥ। ଶୁନବ କହେମି, ନାଇଁ ଶୁନବ ନାଇଁ କହେ। କାଁ ବୋଲୁଛେ ନାନୀ? ସତ୍ କଥା। ଇ ଲକ୍ଷ୍ମୀ ବି ସତୀ, ସରସ୍ୱତୀ ସତୀ, ପାର୍ବତୀ ସତୀ, ବୃନ୍ଦାବତୀ ସତୀ, ଇ ସତୀକେ ଛାଡ଼ି କରି ଆଉ ଗୁଟେ ତାଙ୍କ ଠାରୁ ମହାସତୀ ଥିଲେ। କିଏ? ବୁଝଛ? ବିଷ୍ଣୁ ଦାସଙ୍କର ପତ୍ନୀ ଅନୁସୟା। ଦିନେ ଅନୁସୟା ସତୀତ୍ୱ ବଳରେ ଏକ ରାତିକୁ ସାତ ରାତି କରିଦେଇଥିଲେ। ମାଣ୍ଡବ୍ୟ ଋଷି ବୋଲିକି ଗୁଟେ ଋଷି ଥିଲେ। ଆଚ୍ଛା। ଆଉ ସେ ଋଷିଙ୍କୁ ରାଜା ଘରେ ନେଇକରି ଶୁଲିରେ ବସେଇ ଦେଇଥିଲେ। ତ ସେଇ ରାସ୍ତା ଦେଇକରି ଅନୁସୟା ଏବଂ ତାଙ୍କର ସ୍ୱାମୀ ବିଷ୍ଣୁ ଦାସ ଆସିଥିଲେ। ଆଚ୍ଛା। ଅନ୍ଧାର ରାତି କଥା। ହଁ। ମାଣ୍ଡବ୍ୟ ଋଷି ଶୁଲିରେ କଣ୍ଟାରେ ବସିଛନ୍, ଆଉ ଅନୁସୟା ଏନ୍ତା ଝୁଟଲେ ହେଇଗଲେ। ଯେତେବେଳେ ଝୁଟଲେ ହେଇଗଲେ, ମାଣ୍ଡବ୍ୟ ଋଷି ଯେତେବେଳେ ଶୁଲିରେ ବସିଛନ୍, ସେ ଶୁଲିଟା ଆର୍ ଭାସି ଗଲା। ତ ମାଣ୍ଡବ୍ୟ ଋଷି କାଏଁ ଯେ ଶୁଲିରେ ବସିଥିଲେ? ସେଇ ବାଲ୍ୟ କାଲରେ ଗୁଟେ ପ୍ରଜାପତିକେ ଆନିକରି ଏନ୍ତା ଗୁଟେ ଖିଲାରେ ଏନ୍ତା କୁଚକି ଦେଇକରି ଛାଡ଼ିଦେଲେ। ସେ କାରଣରୁ ଗୁଟେ ସାମାନ୍ୟ କୀଡ଼ାରେ, ସେ ସାମାନ୍ୟ କୀଡ଼ାଟା ଅଭିଶାପ ଦେଲା, ତୁଇ ବି ଦିନେ ନା ଦିନେ ହେନ୍ତା କଣ୍ଟା ଶୁଲି ବସିବୁ। ଇ ମହାଜ୍ଞାନୀ ଋଷି ହେଇକରି ଯଦି ତାର କର୍ମର ଫଳ ଭୋଗ କଲେ, ଆମେ ମଣିଷମାନଙ୍କୁ କିଏ ପଚରୁଛି? ଆମେ ମଣିଷମାନେ ଯେତେ ପାପ କରୁଛୁ, ଆମକୁ ବି ଠିକ ସେନ୍ତା ଭୋଗ କରବାକେ ପଡ଼ବା। ଦିନେ ପିତାମହ ଭୀଷ୍ମ 10 ଜନ୍ମ ପରର କଥା, ଗୁଟେ ସର୍ପକେ ଏନ୍ତା ତାଙ୍କର ଧନୁଶରରେ ଉଠେଇକରି କଣ୍ଟାରେ ଫିକିଦେଲେ ବୋଲିକରି ପିତାମହ ଭୀଷ୍ମକୁ ଶରଶଯ୍ୟା ପଡ଼ିଥିଲା, ସେଇ ବି ହେନ୍ତା କଣ୍ଟାରେ ମଲେ। ବେଲେ କାହିଁ ଭଗବାନ ବଲବାର ଲୋକକେ ତ ଯେ ପାପ ଲାଗୁଛେ, ମଣିଷଙ୍କୁ କିଏ ପଚରାଉଛି? ତ ସେଇ ମାଣ୍ଡବ୍ୟ ଋଷି ଅଭିଶାପ ଦେଲେ ଅନୁସୟାକୁ। ଆଚ୍ଛା। ମୁଇଁ ତ ଶୁଲିରେ ବସିଛେ, ତୋର ପତିକେ ତୁଇ ଜିତି କରି ଆସଲୁ ବୋଲିକରି ତତେ ଅନ୍ଧାର ରାତି ବସିଛେ, ତତେ ନି ଦିଶଲା। ଯା, ତତେ ଅଭିଶାପ ଦଉଛେ। ଇ ସକାଳ ପୁଆଲା ପାଇଲା ମାତ୍ରକେ ତୋର ପତିର ମୃତ୍ୟୁ ହେଇଯିବା। ଶୂଳିରେ ବସି ମୁଁ ଯେ ପାଉଅଛି ଦଣ୍ଡ, ଦଣ୍ଡର ଉପରେ ଦଣ୍ଡ ଦେଲା କେବଳ ପାଷାଣ୍ଡ। ମୋର ଅଭିଶାପ ଗୋଟି ତିନି ଗୋଟେ, ସକାଳେ ତୋର ମୃତ୍ୟୁ। ରେ ରେ ମୂର୍ଖ! ମୁଇଁ ଯେନ୍ ପତି ପାଇଁ ଗୁଟେ ବେଶ୍ୟା ପାଶରୁ ଜିତି କରି ଆଣିଛେ, ଆଉ ସେ ପତି ଯଦି ସକାଲେ ମରିଯିବା, ହେ ପ୍ରଭୁ, ଇନ୍ଦ୍ର, ଚନ୍ଦ୍ର, ସୂର୍ଯ୍ୟ, ଦଶ ଦିଗପାଳ, କାୟ, ମନ, ବାକ୍ୟରେ ଯଦି ମୁଇଁ ସତୀ ସ୍ତ୍ରୀ ହେଇଥିବି, ଆଜି ଇ ରାତିଟା ନେଇ ପାଉ। ନ ମରୁ, ନ ପାଉ ରାତି, ନ ମରୁ ପତି, ଏକ ରାତି ହେବ ସପତ ରାତି। ମା ଅନୁସୟା ସତୀ ସ୍ତ୍ରୀ ଥିଲେ ବୋଲିକରି ଗୁଟେ ରାତି ସାତ ରାତି ଥିଲା। ଆରେ ମହକାକେ ଲକ୍ଷ୍ମଣକେ ଶକ୍ତି ଭେଦିଥିଲା। ଯେ ହନୁମାନ ସଞ୍ଜୀବନୀ ଆନିଥିଲେ ଦ୍ରୋଣାଗିରି ପର୍ବତରୁ। ନେଲେ କାହିଁ ଅଛେ ଲଙ୍କା କଟକ, କାହିଁ ଅଛେ ଦ୍ରୋଣାଗିରି ପର୍ବତ? ହନୁମାନ ଗୁଟେ ରାତିରେ ବୋହି ଆଣି ପାରିଥିତେ? ହେ ଅନୁସୟା ସତୀ ଏକ ରାତିକେ 7 ଦିନ କରିଦେଇଥିଲେ ବୋଲିକି ସେ ସମୟରେ ହନୁମାନ ଦ୍ରୋଣାଗିରି ପର୍ବତ ଆଣିକରି ଲକ୍ଷ୍ମଣଙ୍କର ଜୀବନ ନ୍ୟାସ ଦେଇଥିଲେ। ଭାଇ ଖାଇ, ଆଉ ତୁମେ ମତେ କଥା ଶିଖି ଆସିଛ? ମା ମାଉସୀକୁ ମୁଇଁ କରେ ଜୁହାର। ଛନକ ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବି ଲେଖିଛେ ବିପିନ, ଇଟା ଭାବି ଲେଖିଛେ ବିପିନ, ଦୂତୀ ଜାଣିଥା ରେ, ପର ପୀରତି ବିଷମ। ମୋର୍ ନାଁ ଗାଁ, ମୁଇଁ କେତେ ଭାଇ ଭଉଣୀ। ହେଟା କିଏ ପଚରଉଛେ ଗୋ? ହେଟା ତ ଆମ ଘରେ ମୁଇଁ ହଉଛେ ସବକର୍ ଠାନୁ ସାନ ପୁଅ। ହଁ, ହଁ। ମୋର୍ ନାମ ହେଲା ରମାକାନ୍ତ ବିଶି। ବିଶି। ବିଶି ବେଲେ ମୁଇଁ ହଉଛେ କ୍ଷତ୍ରିୟ ପିଲା। ଭାଇ ଭଉଣୀ ସମସ୍ତେ ଅଛନ୍, ପିଲା ଛୁଆ ସମସ୍ତେ ଅଛନ୍। ହଁ। ଆଚ୍ଛା, ବିଧବା ସ୍ତ୍ରୀ ଯଦି ତୀର୍ଥ କରି ଗଲେ ପୁଣ୍ୟ କି ପାପ? ଗୁଟେ କଥା ତମେ ଧ୍ୟାନ ଦେଇକରି ଶୁଣୁଥିବ, ଗୁଟେ ନାରୀ ଜାତି ଯଦି ତୀର୍ଥ କରି ଯିବେ, ତୀର୍ଥ କରି ଗଲା ସମୟରେ ଭଗବାନଙ୍କର ମନ୍ଦିରରେ ସେ ଯଦି ଋତୁସ୍ରାବ ହେଇଯିବେ ବେଲେ, ଆଜିକାଲି ମା ଭଉଣୀ ଭାବସନ୍ ଯେ ଇହାଦେ ଆମେ ତ ମାସିକ ଋତୁ ହେଇଛୁଁ, ଇଟା ଅଶୁଭ ହେଇଯାଇଛେ, ଆମେ ଘରକେ ପଲାମା, ସେଟା ଅନିବାର୍ଯ୍ୟ। ଯଦି ତୀର୍ଥ କରି ଗଲା ସମୟରେ ଯଦି ଋତୁସ୍ରାବ ହେବେ, ବୋଇଲେ ସେଟା ଘରକେ ଫିରବାରଟା ନାଇଁ ହେସି, ସେଟା କୌଣସି ପାପ ନାଇଁ ଲାଗେ। ଆଉ ପୁରାଣ ଥି ତ ନାଇଁ ଲେଖା ହେବାର ବିଧବା। ଆରୁ ଯଦି ଘରନୁ ଯଦି ସେ କାମ ହିଁ କରି ଯିବାଟା ନାଇଁ, ଯିବାଟା ନାଇଁ ସେ। ଯିବା ବେଲେ ଯଦି ସେ ଯେଇଥିଲା ସମୟ ଯଦି ସେ ଋତୁସ୍ରାବ ହେଇଥିଲେ, ଏଟା କିଛି ପାପ ନାଇଁ ସେ, ମନ୍ଦିରକେ ଗଲେ ବି ତାଙ୍କୁ ପାପ ନାଇଁ ଲାଗେ, ଯଦି ଗୁଟେ ଜଣ ଲୋକ ତୀର୍ଥ କରି ଯାଇଥିଲେ। ଆମର କଲି ଯୁଗର କଥା କହୁଛେ, ଏବେ ଝିଅ ଦଲ ମାନେ ପହରି ନାଚି ନି ହଉଛେ କେ? ଯଦି ମେନ୍ ଯଦି ଆଗ୍ ନଚନିଆ ଝିଅ ଯଦି କଲେ ବୋଲେ ଭବିଷ୍ୟତରେ ଯଦି ସେ କାମ ଯଦି ହେଇଗଲେ ବୋଲେ ନି ନାଚିଲେ ତ ପାର୍ଟି ନି। ଭିତରକେ ସ୍ୱାମୀ ଥିଲେ ସେଟା କିଛି ପାପ ନାଇଁ ଲାଗେ। ଆଉ ଘରରୁ ଋତୁସ୍ରାବ ହେଇକରି ନାଇଁ ଯିବାର କଥା। ଯ, ସେ ପିଲାଙ୍କୁ କହେବ କି ସେ ପିଲା ଆମ ଘରକୁ ଆସବେ। ପିଲାକେ ଥନା ଡକଉଛ? ଆର୍ କେଁ? ଏ ତୁମେ କାଇଁ ଯାଉଛ ରାଣ୍ଡ ମୁଣ୍ଡି ଗୋ, ଗାଡ଼ି ଗୋ, ଗାଡ଼ି, ଗାଡ଼ି। ମାଇ ଦୁତିକା ବଇଲେ ଯାଉଛି ମୁହିଁ, ଆଗୋ ମୋ ବଚନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମରୁଆ ପରମା ଘିଚିବେ ବୁଢ଼ା ହୁଣର। କିରା ହେଇକରି ମରିଯିବେ ରେ ଭାଇ ଖାଇ। କେନ୍ତା କାମ ମାନେ କରୁଛେ ଯେ? ମୁଇଁ ତ କିରା ଗୁଟେ ହୋ ବୋଲଛେ। କ୍ୟା ଜି? ମୋକେ ପିଲା ଛୁଆ ନାଇଁ ହେବାର ଯେ। ଯେ କିରା ହେବା? ଯେ ହେ କିରା ଗୁଟେ ହେବା ବି ଯେ, ହେ କିରା ହେବା ଯେ, ଏ ମା ବୁ ଦେ, ଏ ମା ମୋକେ ପଇସା ଦେ, ସୁସୁ ମନ୍ଦିର କହି ଯିବା ହେ କିରା। ଆରେ ମନୁଷ ବୋଲବାଟା ତିନଟା କନି ସବ ବେମରିଆ ବାହାରି ଗଲେ। ଛୁଆ ପିଲା ନାଇଁ ହେଲା।